ନମସ୍କାର, ମୁଇଁ ମୋହନ, ରିଏଲିଟି ଫ୍ୟାକ୍ଟ ଚ୍ୟାନେଲକେ ସ୍ୱାଗତ କରୁଛେଁ। ତ ଚାଲୁନ୍ ଭିଡିଓ ଦେଖମା। ତ ଭାଇ ଲୋଗ, ମୋର୍ କଥାକେ ଧ୍ୟାନ ସେ ଶୁନୁନ୍। ଆପଣମାନେ ତ ସଭେ ପଢ଼ା ଲିଖା ହନ୍। ଆମେ ସମସ୍ତେ ବର୍ଣ୍ଣବୋଧ ବହି ପଢ଼ିଛୁଁ, ଆଉ ସେ ବହିର୍ ଲାଗି ହିଁ ଆଜି ବହି ପଢ଼ି ପାରୁଛୁଁ ଆଉ ବହୁତ କିଛି ଜାନୁଁ। କିନ୍ତୁ କେବେ ଭାବିଛନ୍ କେଁ କି ବର୍ଣ୍ଣବୋଧ ବହିର ପୋଷ୍ଟରରେ କ୍ୟାଟ୍ର, ମାନେ ବିଲେଇର ଫଟୋ କାଏଁ ଥିସି? ତ କହବାର୍ ଆଗରୁ କିଛି ରାଇଟର ବିଷୟରେ ଜାନିନେମା। ବର୍ଣ୍ଣବୋଧ ବହି ଲେଖିଛନ୍ ଭକ୍ତ କବି ମଧୁସୂଦନ ରାଓ, ଆଉ ସେମାନେ ଗୁଟେ ଓଡ଼ିଆ ଫ୍ରିଡମ ଫାଇଟର ବି ଥିଲେ। ତାଙ୍କର ପ୍ରବନ୍ଧମାଳା ପବ୍ଲିସିଡ ହେଇଥିଲା 1880ରେ, ଆଉ ତାଙ୍କର ଫାର୍ଷ୍ଟ କଲେକ୍ସନ ହେଉଛେ ଏସେ ଇନ୍ ଇଣ୍ଡିଆ। ଦେନ୍ ଚାଲୁନ୍ ଟପିକରେ ଆମା। ଆଚ୍ଛା, ତ କ୍ୱେଶ୍ଚିନ୍ଟା କାଣା ଥିଲା କି? ହଁ, ବର୍ଣ୍ଣବୋଧ ବହିରେ ବିଲେଇର ଫଟୋ କାଏଁ ଥିସି? କହବା ଗଲେ ବିଲେଇ ଗୁଟେ ଏନ୍ତା ଜୀବ ଏ, ଲୋକ୍ ସେତାକେ ବିପଦର ସଂକେତ ବୋଲି ବି କହେସନ୍, ଆଉ କିଛି ଲୋକ୍ ଶୁଭ ଏ ବୋଲିକରି କହେସନ୍। ଖାଲି ଆମର୍ ଇଣ୍ଡିଆରେ ହିଁ ବିଲେଇ ଯଦି ଯାଉଥିବ ଆର୍ ରାସ୍ତା କାଟି ନେଲା, ମାନେ କ୍ରସ୍ କରି ନେଲା ବେଲେ ଛନେ ଅଟକି ଦେସନ୍। ଦେନ୍ ଜଣେ ରାସ୍ତା ପାର୍ କଲେ ଯାଇ ଯାଏସନ୍। ହେଲେ ଆଉଟ୍ କଣ୍ଟ୍ରିରେ ସେତାକେ ପୂଜା କରାଯାଏସି। ଏକ୍ଜାମ୍ପଲ୍, ଗୁଟେ ଦେଶଟେ ଅଛେ କୁଆରା ବୋଲିକରି, ତ ସେ ଜାଗାତି ବିଲେଇମାନକୁ ପୂଜା କରାଯାଏସି। ଦେନ୍ ଛାଡ଼ୁନ୍ ଇ କଥା, କେନ୍ ଦେଶରେ କେନ୍ତା। ତ ବିଲେଇ ଗୁଟେ ଏନ୍ତା ଜୀବ ଯେ ମଣିଷମାନକର୍ ସାଙ୍ଗେ 9500 ବରଷ ହେଲାନ ରହି ଆସୁଛେ। ଏଣ୍ଡ ବିଲେଇ ଶୁଙ୍ଘବାର୍ରେ ଆଉ ଶୁନବାର୍ରେ ବହୁତ ଏକ୍ସପର୍ଟ ଥିସି। ଆଉ ବିଲେଇଟା ଲୋ ଲାଇଟ୍ରେ ବି, ଯେନ୍ତା କି ରାତି, ପୁରା କ୍ଲିୟରଲି ସାଫ ସାଫ ଦେଖି ପାରସି। କହବା ଗଲେ ପୌରାଣିକ ହିସାବେ ବିଲେଇକେ ଲକ୍ଷ୍ମୀର ବାହନ ବୋଲି ବି କୁହାଯାଏ। ତ ବିଲେଇର ଇ ସବୁ ଗୁଣକେ ହିଁ ନେଇକରି ରଖା ହେଇଛେ, ଯେନ୍ତା କି ତାର ଶୁଙ୍ଘବାର୍ ପାୱର, ଶୁନବାର୍ ପାୱର ଆଉ ଦେଖବାର୍ ପାୱର। ତ ଇ ପଏଣ୍ଟ ମାନକୁ ନେଇକରି ବର୍ଣ୍ଣବୋଧ ବହିର ପୋଷ୍ଟର ବନା ହେଇଛେ। ଆପଣମାନକର ହିସାବେ କେନ୍ତା ଏ ଯେ କମେଣ୍ଟ ସେକ୍ସନରେ କହିପାରିବେ। ତ ଭିଡିଓ କେନ୍ତା ଲାଗଲା ତଲେ କମେଣ୍ଟ ସେକ୍ସନରେ କହିପାରିବେ। ଯଦି ଆଉ ଏନ୍ତା ଅନନୋନ୍ ଫ୍ୟାକ୍ଟ ଜାନବାର୍ ଲାଗି ଚାହୁଁଛନ୍ ତ ଚ୍ୟାନେଲକେ ଫଟ୍ ସେ ସବସ୍କ୍ରାଇବ କରୁନ୍, ତାର ସାଙ୍ଗେ ସାଙ୍ଗେ ବେଲ୍ ଆଇକନ୍କେ ବି ଦେବି ଦେଇଥୁନ୍। ହଁ, ଲାଇକ୍ସ ଆଉ ନିଜର ସାଙ୍ଗମାନକୁ ସେୟାର କରବାର୍ ଲାଗି ନି ଭୁଲବେ। Thanks for watching.